Hello friends, welcome back to my new vlog. କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ସୋ ଆଜି ଆମେ ଯାଉଛୁଁ ରାଉରକେଲା ପ୍ରୋଗ୍ରାମ, ଆଜାଦି କା ଅମୃତ ମହୋତ୍ସବ ପ୍ରୋଗ୍ରାମ ଅଛେ। ସୋ ମୋର୍ ସାଙ୍ଗେ ମୋର୍ ଦୁଇଟା ବହେନ୍ ଅଛନ୍, ଦେଖୁନ୍, ସୁମି ଆଉ ଲୋପା। ଗୁଟେ ସାଇଡ୍‌ରେ ବସିଛେ ସୋମା ବନି, ନନ୍ଦ ସାର୍ ଆଉ ରୋହିତ ଦାଦା, ଆଉ ବାକି ଦାଦା ମାନେ ଅଲଗା ସାଇଡ୍‌ରେ ବସିଛନ୍। ସୋ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁନ ରାଉରକେଲା। ସୋ ଦେଖୁନ୍, ଦାଦା ମାନେ ମୋର୍ ସାଙ୍ଗେ ଅଛନ୍, ରୋହିତ ଦାଦା, ଅର୍ଜୁନ ଦାଦା, ରବି ଦାଦା, ରଘୁ ଭାଇ ଆଉ ଭାଇ ମାନେ ବି ଅଛନ୍। ସୋ ଫ୍ରେଣ୍ଡସ୍, ଆମେ ରୁମ୍‌କେ ଆସି ସାରଲୁନ। ଏବେ ଫ୍ରେଶ୍ ହେଇକରି ବାହାରିଛୁଁ ଟିକେ ବାହାରକେ ବୁଲି ଯିବାର୍ ଲାଗି। ସୋ ସମସ୍ତେ ରେଡ଼ି ହଉଛନ୍। ସୋ ଫ୍ରେଣ୍ଡସ୍, ଆମେ ରେଡ଼ି ହେଇକିନା ଆସି ସାରଲୁନ ପ୍ରୋଗ୍ରାମର ଲାଗି। ଆଉ ଏଟା ହଉଛେ ଫଟୋଚିତ୍ର ପ୍ରଦର୍ଶନୀ, ଯେନ୍ଟା କି ଷ୍ଟେଜର ବ୍ୟାକ୍ ସାଇଡ୍ ଲାଗିଛେ। ଆଉ ଇନେ ଲଗା ହେଇଛେ ଆମର୍ ଯେତେ ସ୍ୱାଧୀନତା ସଂଗ୍ରାମୀ ମାନକର୍ ଫଟୋଚିତ୍ର। ଆଉ 75 ଇୟର୍ସ ଭିତରେ ଯେତେ ବି ଇଣ୍ଡିଆର ଡେଭଲପମେଣ୍ଟ ହେଇଛେ, ସେ ବାବଦରେ ସବୁ ଫଟୋଚିତ୍ର ମାନେ ଅଛେ। ସୋ ଆସୁନ୍ ଦେଖମା। ରାଧା। ଧନ ଦ୍ରୌପଦୀ ଆଣିଛେ ସଙ୍ଗାତ ମୁଠାରେ କରୁଛୁ ରାଧା। 40 ପାବନରେ। ଫ୍ରେଣ୍ଡସ୍, ଏଟା ହଉଛେ ରାଉରକେଲା ରେଲୱେ ଷ୍ଟେସନର ଭ୍ୟୁ। ସୋ, ମୋର୍ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ କରି ଜଣାବେ। ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ସୋ, ବାଏ ଫ୍ରେଣ୍ଡ।